ତ ଏଇଥର ମହା ଚିନ୍ତା ଲାଗଲାନ। ଏ ଯେ ଇଲେକ୍ସନ ପାଖକେ ଆଇଲାନ। ଏଥର ତ ଯେମିତି ଯେନ୍ତା କରି ହେଲେ ଜିତି ଯାଇଥିଲି। ଏଥର କେନ୍ତା କରି ହେସି? ମୋର୍ ଆର୍ କାମ୍ ନାଇଁ କରବାର୍ ନ। କାଣା ଚିନ୍ତା କରୁଛନ୍ ସରପଞ୍ଚ ଆଜ୍ଞା? ଚିନ୍ତାର କଥା କାଣା କହୁଛ? ଇଥର କେନ୍ତା କର୍ମା ଦେଖ, ଏ ଯେ ଇଲେକ୍ସନ ପାଖକେ ଆଇଲାନ। ହଁ, ଏ କଥା ଛାଡ଼ ଆଜ୍ଞା। ମୋର୍ ଦାନ ମାଂସ ଟିକେ ଦିନ ହେଲେ ତ ଭୋଟ ଆସିଯିବା ଯେ ଆସିଯିବା ଯେ, ଭୋଟ ଗଣଲା ଲୋକ୍ ବୋଝା ହେଇଯିବା ପଇସା। ହଁ, ଠିକ୍ କହୁଛୁ ଗୋ ପିଲା। ଓ ନୋ! ହେନ୍ତା କର୍ମା। ମଦ ଆଉ ମାଂସ ଭୁଜି କର୍ମା। ହଁ। ଆର୍ ଘର୍ ଜାନି କରି ଆମର୍ ଯେନ୍ ଲୋକ୍ ବାକ୍ ନାଇଁ ନ କାଏଁ? ହଁ, ଅଛନ୍। ଘର୍ ଜାନି କରି 500 ଲେଖା ଦେଇନେମା। ଓ ନୋ! ହେନ୍ତା କର୍ମା ସବୁ। ହଁ, ଠିକ୍ ଅଛେ ଅଜୁ, ହେନ୍ତା କର୍ମା ଯେ ଖର୍ଚ୍ଚା ବର୍ଚ୍ଚା କେତେ କେତେ ହେବା ଯେ ଟିକେ। ହେଟା କାଁ ଚିନ୍ତା କରୁଛ? ହେଟା କାଁ ଚିନ୍ତା କରୁଛ? ନେବ ନାଇଁ କେଁ? ହଁ, ଠିକ୍ ଅଛେ, ହେନ୍ତା କର୍ମା ସିନେ। ବେଲେ ଇଲେକ୍ସନ ଲାଗି ରେଲି ଫେଲି କର୍ମା। କର୍ମା। ବେଲେ ଟିକେ ଲାଗି ପଡ଼। ହଁ, ଯୋଉ କହିଯିମା ଭୋଟ ଲାଗି ଫେର୍ ମାଗି ଗଲେ କି। ସେଟାକେ ଟିକେ କହେବ ସିନେ। ସବୁ ଘର୍ ଜିତୁରି ରେଲି। ଭଲ୍ ସେ ପୁରା ଯେନ୍ତା ଜିତମା। ହଁ, ଚିନ୍ତା ଛାଡ଼ ହଜୁର, ଆପଣ ଜିତବେ। ଭୋଟଟା କାହାକେ ଦେମା? ଯେ ଭଲ୍ କାମ୍ କରବା ତାହାକେ ଭୋଟ ଦେମା ବୋ, ଆମର୍ ଗାଁ ଯେ କାମ୍ କୁମ୍ କରବା ତାହାକେ ଭୋଟ କାଣା ଦେମା? ଠିକ୍ କହେଲୁ ବୋ ଗୋପାଲ। ଓ ନୋ! ସେ ଗାଁ ଉପରେ ଭୋଟ ଦେଇ, ସରପଞ୍ଚ ଉପରେ ଭୋଟ ଦେଲେ ଭୁଜି ଦେବା ପଡ଼ିବ। ତମେ ଖାଲି ଭୁଜି ଭୁଜି ହଉଛ ସବୁ। କହିଲି ହେନ୍ତା କେନ୍ତା ଆସିବ? ଆଜ୍ଞା ମାନେ ଜୁହାର। ଜୁହାର, ନମସ୍କାର। ମୁଇଁ ବାହ୍ନୀ ଚିହ୍ନାଥି ଉଠିଛେଁ ଆଜ୍ଞା ମାନେ। ଆଉ ଭୋଟ ବୁଟା ଦେବେ। କାଇଁ ଭୋଟ ବୁଟା ବୋଲସ, କାଁ କରି ତମକୁ ଆମେ ଭୋଟ ଦେମୁ? କେନ୍ତି ନା କରିବ, ତୁମର ଗାଁ ଲାଗି ଆମେ ଲଢୁଛୁ। ଆଉ ଦେଖ, ରୋଡ ରାସ୍ତା ନା ବନୁଥାଇ। ଏ ଦେ ଦେଖ, ବର୍ଷେ ହେଲାନ, ବନିଛି। ହଁ, ଯେ ରୋଡ ରାସ୍ତା ତ ବନେଇ ନାଇଁ କହ, 2 ମାସ 4 ମାସ ନାଇଁ ଭାଙ୍ଗି ଯାଉଛେ ସେଟା। କେନ୍ତି ବନେଇ ହୋ? ଏ ତ ଦେଖ, ନା ଭାଙ୍ଗବା। ଏଟା ଭାଙ୍ଗି ଯାଉଛେ, ଲୋକ୍ କମ୍ପ୍ଲେନ୍ କରୁଛନ୍, ତମେ କାଣା କହୁଛ ଯେନ୍କି ଆସିକରି? କାଣା କରୁଛ? 10 ଦିନ ହଉଛେ ମୋର୍ ଶାଶ୍ ମରିଯାଇଛି, କାଁ ଯୋଜନାରେ ବରଷା ସେଟା ଦେଇଛ କାଁ ହୋ? ତୁମେ କାଣା ଲେଖେଇଛ ନା? ନା, ଲେଖେଇ ଯାଇଥିଲି ତୁମର ସେ ପଚରାବ ତ ତୁମର ସମିତି ସଭ୍ୟ କାଣା କରୁଛ ଯେ? କରିଛୁ, କରିଛୁ ବୋଲି କହୁଛ ଯେ। ନା, କରିଦେମା ହୋ, କରିଛୁ, କେନ୍ତା ନାଇଁ କରିବ, ତମେ କାଣା ଗୋଟେ ଡେନି ହଉଛ ଯେ? ଏଇ ଦେଖ ତ ସେଟା ଛାଡ଼, କାଁ ଯୋଜନା ପରେ ଏଇ ଗାଁର ଲାଟ୍ରିନ୍ ବନଉଛ ଯେ, ଆମର ଗାଁର କେତେ ଲାଟ୍ରିନ୍ ବନଉଛ ଯେ, ଚଲେ ଯାଇକରି ମୋର୍ ଡୁଲି ନ ହଗି ନେଲେ, ସବୁଆଡ଼େ ଗୁଁ ପେଇ ଗଲେ, କେନ୍ତା କରମି ଯେ? ଆଉ ସେ ଲାଟ୍ରିନ୍ ଗୁଡ଼ା ସବୁ ଆମେ ଦଉଛୁ। ହେଲା, ମୁଇଁ କାଁ କରମି ହେଲା? କାଁ କରମି ବୋଇଲେ, ତମେ ତ ସରପଞ୍ଚ ଆଜ୍ଞା ହୋ, ତମେ କାଣା ସବୁ ଜାନବ, କାଁ କରମି ବୋଇଲେ ହେନ୍ତି ଗୁଟେ ହେସି କାଁ? ଆମେ ଦଉଛୁ। ଯେନ୍ ମୋର୍ ପଛେ ଯେନ୍ ଅଛନ୍, ସେମାନେ ଇଆଡ଼୍ ସିଆଡ଼୍, ଇଆଡ଼୍ ସିଆଡ଼୍ କରିନେବେ, ହେଲା? ନା, ତମେ ଦେଖବ ବେଲେ କେନ, ନାଇଁ ତ ତମକୁ ଯାଅ, ଯାଅ, ଭୋଟ ଗୁଟା ପଲବ ଯାଅ। ଭୋଟ ଦେବେ। ଆଜ୍ଞା, ଭୋଟ ଦେବେ। ଭୋଟ ଦେବୁ। ବେଲେ ଆଜ୍ଞା ମାନେ, ଆମେ ଗଲୁ। ବେଲେ ସେ ଆରେ ପରା ଟିକେ କହିନେମା। ଛୋଟାପାଲ ମେହେର! ଜିନ୍ଦାବାଦ! ଛୋଟାପାଲ ମେହେର! ଜିନ୍ଦାବାଦ! ଛୋଟାପାଲ ମେହେର! ଜିନ୍ଦାବାଦ! ଭୋଟ ଦେମା କେନ୍ ଦେମା? ଛୋଟାପାଲ ମେହେର! ଜିନ୍ଦାବାଦ! ଭୋଟ ଦେମା କେନ୍ ଦେମା? ରେ ବାବୁ, ମୁଇଁ ଜାନି ନାଇଁ ପାରି ଯେ। ମୁଇଁ ଭୋଟ ଲାଗି ଆଇଛେଁ ଗୋ, ଭୋଟ ଦେବ। ଭୋଟ କାଣା ଦେମୁ ରେ ବାବୁ? କିଛି ନାଇଁ ଦିଅ, ଭତ୍ତା ନାଇଁ, ଘର୍ ଦୁଆର୍ ନାଇଁ, କିଛି ନାଇଁ, ସରିଗଲା, ସେ କଲେ ଫଟଫଟି ପଲାବ ବାଟେ। ନାଇଁ ନା, ସବୁ କରିନେମା। ଆଉ ସବୁ କରିନେମା। ଆଉ ଭତ୍ତା ଭୁତି ସବୁ କର୍ମା। ଠକସ। ଘର ଦୁଆର ବିଲ ସବୁ ଆନମା। ଆମର୍ ଘର ଦୁଆର କରିନେବ, ଭତ୍ତା ଦେବ। ହଁ, ସବୁ କରିନେମା। କରିନେବ ବୋଇଲେ। ବେଲେ ଦେଇ ନିଅ ସେ। ଆଜ୍ଞା, ଏଇଟା ଆର୍ ଇ ଚିହ୍ନାଥି ଭୋଟ୍ ଦେବ। ଯାଉଛୁ? ପଏସା, ପଏସା ଦିନ ଭାଇ, ଇ ପଏସା କେତେ ଦିନର୍ ପଏସା ଏ ମୁଇଁ ବୁଝି ନାଇଁ ପାରବାର୍। ଇ 500 ଟଙ୍କା ଦିନ ହେଲା ଯେନ୍ ଭୋଟ୍ଟା ଦିନ ଯେନ୍ ପଏସା ତାହାକୁ ପଚରାଲେ କେନ, ସେ ସବୁ ଦିନ ଯେ ଆଣିକି ସେ ଦେବା କଥା କରା କାଏଁ ସୁଗେ ଟଙ୍କା 500 ଦିନ ହେଲା ମାନେ ଭୋଟ୍ ଦେନୁ ଯେନ୍ କେନ, କିନ୍ତୁ ଭଲ୍ ନାଇଁ ଲାଗ୍ବାର୍। ଭୋଟ୍ ତା ନିଜର୍ ଲୁକ୍କୁ ବାଛି ବୁଛା କରି ଭୋଟ୍ଟା ଦେତେ। ଏମାନେ ତ ବୁଆ ସେ 500 ଟଙ୍କା ଦେଇନୁ ଯେ ତାହାକେ ଭୋଟ୍ ଦେନୁ ଯେନ୍ କାଏଁ ଫାଇଦା ହଉଛେ ଯେ ଭଗବାନ ଜାନେ ପ୍ରଭୁ। Oh no! କେଁ କରୁଛୁ ବୋ ପିଲା? ଏ ରେ ବୋ, ଭୋଟ୍ ଟିକେ ଦେଇ ଯିମି ବୋଲି ବାହାରିଥିଲି କକା। ମୁଇଁ ବି ଯିମି ବୋଲୁଛେଁ। ଯିମା ଯେ ସେ ଯେନ୍ ଆମର୍ ଗାଁ ସେ ଯେନ୍ ପୁରୁଣା ସେ ସରପଞ୍ଚ ଯେନ୍ ହେଇଥିଲା, ହେତିକେ ଭୋଟ୍ଟା ନାଇଁ ଦେବୁ ବୋ, ପଏସା ପୁସି ଦେଇ ଦୁଆ କରି ସେ ଶଲା ଜିତବାର୍ ମନ ଅଛେ। ହଁ, ମତେ ବି 500 ଟଙ୍କା ଦେଇଛେ ଭୋଟ୍ ଦେବୁ ବୋଲି। ଇଟା ମାନେ ତ ତମେ ନାଇଁ ଜାନବାର୍ ବୋ, ପଏସା ଆନି ହଉଛ ସେଟା ଭୋଟ୍ ଦେମୁ ବୋଲୁଛ। ଏ ପଏସା କେତେ ଦିନଟା ବୋ? 500 ଟଙ୍କା 5 ବରଷ ହିସାବ କର ତ କେତେ ଟଙ୍କା ଲେଖା ପଡ଼ବା ଯେ? ତମେ ମୁରୁଖ ଚଲନ୍ କେନ୍ତା କହୁଛ? ତମର୍ ଲାଗି ବୋଇଲେ ଆମର୍ ଦେଶ୍ ଉନ୍ନତି ନାଇଁ ହୁଏ। ତମେ ବୁଝବ ବେଲେ କେନା ବୋ, ଜାନଲା ଶୁନଲା ଲୋକ୍। ଠିକ୍ କହୁଛୁ ବୋ ପିଲା, ମୁଇଁ ବି ହେତାକେ ଭୋଟ୍ ନାଇଁ ଦିଏ। ଭୋଟ୍ ଗୁଟା ନାଇଁ ଦେବ ବୋ, ହେନ୍ତା ଲୋକ୍ ତମକୁ ଫେର୍ ଦେଖବ କେନ୍ତା ଘାଟବା ଯେ। ଠିକ୍ କହୁଛୁ ବୋ ପିଲା। ହଁ, ବେଲେ ଯୋଉ ଭୋଟ୍ ଭୁଟା ଦେ ଦା କରେଲା ମାନି ଯୋଉ। ହଁ। ଭୋଟ୍ ଦେଇ ନେଲେ, ଘର୍ ଭାଙ୍ଗଲା ବେଲକେ କେହି ସାର୍ ନାଇଲେ, ସରପଞ୍ଚ ନିକେ ଯାଇଥିଲି ଯେ, ସେ ଶୁନଲାନି କି ଗୁନଲାନି, କାଁ କର୍ମା କହ, ବିପଦଟା ବିପଦ ଠେଲା। Oh no! ଭାଇ, ସରପଞ୍ଚ ନିକେ ଯାଇଥିଲି। କାଏଁ ଯାଇଥିଲୁ ସରପଞ୍ଚ ନିକେ? କାଁ କର୍ମା କହ, ପାଏନ୍ ବର୍ଷା ବେଲକେ ଆର୍ ଘର୍ ଦୁଆର୍ ଭାଙ୍ଗିଦେଲା ବୋ। ସେ ସରପଞ୍ଚ ନିକେ ଯାଇଥିଲି ଯେ କାଁ କରବୁ, ଶୁନଲାନି କି ଗୁନଲାନି। Oh no! ଓ ତମକୁ ମାନକୁ ତ କହୁଥିଲି, ପଏସା କୁଡ଼ି ତମେ ଆନଲ, ତାହାକେ ଭୋଟଟା ଦେଲ, ତମକୁ ପଚରାବା କାଏଁ? ହେଟା ମୁଇଁ ତମକୁ ମୂଲରୁ ମନା କରୁଥିଲି ବୋ। ପଏସାଟା ନାଇଁ ଆନିଥିଲେ, ନିଜର ଲୋକକୁ ଭୋଟଟା ଦେଇଥିଲେ କେନ୍ତା ହେଇଥାନ୍ତା? ଠିକ୍ କହୁଛୁ ବୋ ଭାଇ। କାଦୋ ମାରଲ ଆର୍ ଗୋଡ଼ଟା ଧୁଇଲ କି ନି? ସରପଞ୍ଚକେ ଦେଇକରି ବଡ଼ ଭୁଲଟେ କରିନେଲ ଭାଇ। କାଁ କରବୁ କହ? ପଏସା ଲୋଭେ ତ ବୋ ତମେ ପଡ଼ଲ, ନିଜର ଅନୁସାରେ ଯଦି ଭୋଟଟା ଦେଇଥିତ ବେଲେ ଏନ୍ତା ହେଇଥିତା କାଁ ବୋ? ଠିକ୍ କହୁଛ ବୋ ଭାଇ। ଜାନଲ ତ ବୋ, ପଏସା ଦିଆ ଭୋଟ କେନ୍ତା ଆଏସି ଯେ ଫଲଟା।